ହ୍ୟାଲୋ ମାଇ କ୍ୟୁଟିସ୍। ତ ଆଜିର ଭିଡିଓ ଟିକେ ଅଲଗା ହିଁ ହେବା, ଟିକେ କାଣା ବହୁତ ହି ଅଲଗା ହେବା। କାଏଁ କି ଆଜି ମୁଇଁ ଆପଣ ମାନକେ ଦେଖାମି ମୋର ପୁରୁଣା, ମାନେ ଛୋଟ ବେଲର ମୋର ଆଲବମ୍, ଯେନ୍ଟା କି ବହୁତ ହି ଫନି ଅଛେ, ବହୁତ ହି ମାନେ ଦେଖିଲେ ହସା ଲାଗିଯିବା, ମତେ ନିଜକେ ହସା ଲାଗିଯିବା, ହେନ୍ତା ଅଛେ। ଆଜିକାଲି ଫଟୋ ମାନେ ଆମେ ଉଠଉଛୁଁ ଆଉ ଫଟୋ ମାନେ ଆମର ମୋବାଇଲର ଗ୍ୟାଲେରୀରେ କେନ୍ କେନ୍ ଦି ରହିଯାଉଛେ, କେନ୍ କୁନା ଦି ରହିଯାଉଛେ ଯେ ଆମେ ମାନେ ଜାନି ହିଁ ନାଇଁ ପାରବାର। ବଟ୍ ଆଗେ ଆମେ କାଣା କରୁଥିଲୁ, ମାନେ ଷ୍ଟୁଡିଓ ଯାଉଥିଲୁ, ଷ୍ଟୁଡିଓରୁ ଫଟୋ ଉଠଉଥିଲୁ, ଫଟୋକେ ଫେର୍ ଜୁଗୁଥିଲୁ ଆମେ ତାକେ ପ୍ରିଣ୍ଟ ହେବାର୍ କେ, ସେ ଷ୍ଟୁଡିଓ ବାଲା କହେବା ଯେ 3-4 ଦିନ ପରେ ଆସବ। ତ ମାନେ ବହୁତ ସାରା ଏନ୍ତା ମେମୋରିଜ ମାନେ ଅଛେ। ତ ମୁଇଁ ମୋର ଆଜି ଆଲବମ୍, ମୋର ଆଲବମ୍ ମୁଇଁ ଦେଖାମି ଆପଣ ମାନକେ, ଯେନ୍ଟା ମୋର ଛୋଟ ବେଲର ଫଟୋ ମାନେ ବହୁତ ସାରା ଅଛେ। ମାଟ୍ରିକରୁ +2 ତକ୍ ଥିଲି ହେତ୍କି ଟାଇମର ଫଟୋ ମାନେ ଅଛେ। ବାକି ତ ଏଖେନ୍ ଯେତ୍କି ଫଟୋ ମାନେ ସବୁ ମୋର ଫୋନରେ ଗ୍ୟାଲେରୀରେ ସେଭ୍ ହେଇକି ଅଛେ। ତ ଫୋନର କାଣା ହେସି କି ଆମେ ଭୁଲି ଯାଏସୁଁ ମେମୋରିଜ ମାନେ, ବଟ୍ ଯେନ୍ ଆମେ ଫଟୋ ଆଲବମ୍ ବନେଇକି ରଖିଛୁଁ, ଆଲବମ୍ ଭିତରେ ଯେନ୍ ରଖିଛୁଁ, ହେଟା ଆମକେ ମାନକେ ମାନେ କେନ୍ ଦିନେ ଯଦି ବାହାର କରିକି ଆଲବମ୍ ଦେଖିଦେଲ, ମାନେ ସବୁ ୟାଦ ମାନେ ପୁରା କିନ୍ଦ୍ରୁଥିବା ଆମର ମୁଡ ଭିତରେ କି ଇ ଦିନେ ମୁଇଁ ଏନ୍ତା କରିଥିଲି, ଏନ୍ତା ହେଇକି ମୁଇଁ ଫଟୋ ଘିଚିଥିଲି, ବହୁତ ସାରା ଏନ୍ତା ମେମୋରିଜ ମାନେ ଥିସି। ତ ଆଜି ହେଟାକେ ତାଜା କର। ତ ମୋର ଆଲବମ୍ କିଛି ଏନ୍ତା ଅଛେ, ଦେଖିପାରୁଥିବ। ଏତ୍କି ବଡ ଅଛେ, ଏତ୍କି ସାଇଜରେ ଅଛେ, ଦେଖିପାରୁଥିବ। ଆଉ ଏଥିରେ ଏନ୍ତା ପେଜେସ୍ ଅଛେ। ତ କିଛି ଏନ୍ତା ଆଲବମ୍ ଅଛେ ମୋର, ଇନ ଲେଖା ହେଇଛେ ମେମୋରିଜ ବୋଲିକି। ଇନ ଇଟା ମୋର ନା ବହୁତ ପୁରୁଣା ଆଲବମ୍ ଏ। ମୁଇଁ ଯେତ୍କି ବେଲେ 8 କ୍ଲାସ୍ ପଢୁଥିଲି, ହଁ, 8 କ୍ଲାସ୍ ପଢୁଥିଲି, ହେ ଟାଇମର ମୋର ଏଇଟା ଆଲବମ୍ ଏ। ତ ଦେଖିପାରୁଥିବ, ଆଗେ ବହୁତ ସୁନ୍ଦର ଦିଶୁଥିଲା ଏଇଟା ପୁରା। ଇନ ଫ୍ଲାୱାର ମାନେ, ପତର ମାନେ, ବହୁତ ସାରା ଏନ୍ତା ଜିନିଷ ମାନେ ଥିଲା। ବ୍ୟାକ୍ ସାଇଡରେ ଦେଖିପାରୁଥିବ, ଏନ୍ତା ଡିଜାଇନ ଅଛେ। ତ ମାନେ ବହୁତ ସୁନ୍ଦର ଥିଲା ଏଇଟା ବି। ଆଉ ହେ ଟାଇମରେ ମତେ ଏଇ ଆଲବମଟା ପଡିଥିଲା, 40 ଟଙ୍କା ପଡିଥିଲା ଏଇ ଆଲବମ୍। ମାନେ ଭାବିନିଅ, ହେ ଟାଇମରେ ମତେ 40 ଟଙ୍କା ଲେଖା ଆଲବମ୍ ପଡିଥିଲା। ବଟ୍ ମୋର ହେ ଟାଇମରେ ହେତ୍କି ବି ବଜେଟ ନାଇଁ ଥାଇ କି ମୁଇଁ ଆଲବମ୍ ଗୁଟେ କିନମି। ମୁଇଁ ଇତାର ଲାଗି ବି ମାନେ ପଇସା ମୁଇଁ ଜମା କରି କରିକି ଇ ଆଲବମଟା କିନିଛେଁ, 40 ଟଙ୍କା। ଆଉ ଇ ଆଲବମଟା ନା ମୋର ଦିଲର ପୁରା ବହୁତ, ମାନେ ମୋର ମନର ପୁରା ବହୁତ କରିବରେ ଅଛେ। କାଏଁ ହେଲା ଯେ କି ଇ ଯେତ୍କି ବି ପେଜେସ୍ ଦେଖୁଛ, ସବୁ ପେଜେସରେ କିଛି ନା କିଛି ମାନେ ମୋର ମେମୋରିଜ ମାନେ ଏଥିରେ ଅଛେ। ବହୁତ ସାରା ମେମୋରିଜ ଅଛେ, କିଛି ନା କିଛି ମେମୋରିଜ ସବୁ ପେଜେସରେ ଅଛେ। ଏଇଟା ଖାଲି ପେଜେସ୍ ନୁହେଁ, ଏଇଟା ମୋର ପୁରା ଲାଇଫର ଗୁଟେ ମେମୋରିଜ ମାନେ ଆଏ। ତ ଚલો ଏବେ ଷ୍ଟାର୍ଟ କର୍ମା। ମୁଇଁ ଦେଖଉଛେଁ ମୋର ଆଲବମ୍ ଭିତରେ କେନ୍ତା ଫଟୋ ଅଛେ, କାଣା ଅଛେ, ତାର ଭିତର କାହାନୀ କାଣା ଆଏ, ତାର ଷ୍ଟୋରି କାଣା ଆଏ, ସବୁ ମୁଇଁ ବତାମି। ତ ଗୁଟେ ଭିଡିଓରେ ତ କଭର କରି ନାଇଁ ହୁଏ, ବଟ୍ ମୁଇଁ ଟ୍ରାଏ କରମି କି ସବୁ ଫଟୋ ମୁଇଁ ଦେଖାମି, ବଟ୍ ହେନ୍ତା ତ ପସିବଲ ନୁହେଁ, ଫିର୍ ଭି ମୁଇଁ ଟ୍ରାଏ କରମି, ଯେତ୍କି ହେଇପାରବା ମୁଇଁ ଫଟୋ ତୁମର ମାନଙ୍କର ସାଙ୍ଗେ ସେୟାର କରମି। ତ ଚଲୋ ଭିଡିଓ ଷ୍ଟାର୍ଟ କର୍ମା। ତ ଦେଖିପାରୁଥିବ, ଫାର୍ଷ୍ଟ ପେଜ ଓପନ କରୁନ୍ ସାର୍ ମୋର ପୁରା ଛୋଟ ବେଲର ଫଟୋ ଅଛେ। ଆଉ ବି ବହୁତ ସାରା ଫଟୋ ଥିଲା, ବଟ୍ ବହୁତ ଜଣ ମୋର ମାମୁଁ ମାନେ ୟା ଫିର୍ ମୋର ମାଉସୀ ୟା ଫିର୍ ମାନେ ମୋର ଘରର କେହି କେହି, ଯେତେ ବି ମୋର ଘରର, ଆମର ଘରକେ ଆଏସନ୍ ବେଲେ ସବୁବେଲେ ମୋର ଫଟୋ ମାନେ ନେଇକି ପଳେଇ ଯାଏସନ୍। ତ ହେନ୍ତା ହେଇକି ମୋର ପାଖେ ଇ ଗୁଟେ ହିଁ ଫଟୋ ବଚିଛେ, ଗୁଟେ କି ଯୁଡେ ହିଁ ବଚିଛେ, ବଟ୍ ଇଟା ମତେ ବେଶୀ ଭଲ ଲାଗ୍ସି, ସବୁନୁ ବେଶୀ ମତେ ଇ ଫଟୋଟା ଭଲ ଲାଗ୍ସି। ତ ଦେଖିପାରୁଥିବ ଇଟା କେନ୍ତା ଅଛେ ଯେ ଇ ଫଟୋଟା କିଛି ଏନ୍ତା ଅଛେ। ଆଉ ଇଟା ମୁଇଁ ଆକ୍ଚୁଆଲି ଷ୍ଟୁଡିଓରେ ଘିଚା ହେଇଥିଲା, ବଟ୍ ମୁଇଁ ଯେତ୍କି ବେଲେ ସ୍କୁଲରେ ଥିଲି ନା, ମୁଇଁ ସମସ୍ତଙ୍କେ କାଁ କହୁଥାଏଁ କି ମୁଇଁ ପୁରା ରିଏଲ ବାଘ, ମାନେ ରିଏଲ ଟାଇଗର ସାଙ୍ଗେ ମୁଇଁ ଫଟୋ ହେଇଛେଁ, ମାନେ ସେ ମୋର ପାସେ ଥିଲା ଆଉ ମୁଇଁ ତାର ସାଙ୍ଗେ ଫଟୋ ହେଇଛେଁ। ଆଉ ଭାବ, ହେ ଟାଇମରେ ସମସ୍ତେ ସତ୍ ବି ମାନି ନଉଥିଲେ କି ହଁ, ତୁଇ ଟାଇଗର ସାଙ୍ଗେ ଫଟୋ ହେଇଛୁ ବୋଲିକି। ମାନେ ଆମେ କେତେ ମାନେ ଛୁଆ ଟାଇମରେ ବହୁତ ସାରା ଏନ୍ତା ଶରାରତ ହେଇଛେ। ଏବେର ଛୁଆ ମାନେ ତ ପ୍ରାୟ ମୋବାଇଲରେ ହିଁ ମାତି ଯାଇଛନ୍, ବଟ୍ ହେ ଟାଇମରେ ବହୁତ ସାରା ଏନ୍ତା ମେମୋରିଜ ଅଛେ। ତାରପରେ ତାର ତଲେ ଯେନ୍ ଅଛେ ନା, ଇ ଫଟୋ ଯେନ୍ ଅଛେ, ଇ ଫଟୋଟା ଆକ୍ଚୁଆଲି ମୋର ନୁହେଁ, ଇଟା ମୋର ଗୁଟେ ଭାଇର ଏ। ତ ମତେ ଭଲ ଲାଗ୍ସି ଇ ଫଟୋଟା, ହେଥିଲାଗି ମୁଇଁ ଇଟା ଫ୍ରଣ୍ଟରେ ରଖିଛେଁ। ଆଉ ଇଟା ମୋର ଫଟୋ ଏ, ଇଟା ମୁଇଁ ହିଁ ଆଏ, ଦେଖିପାରୁଥିବ କିଛି ଏନ୍ତା ଦିଶୁଛେ। ତ ମୁଇଁ ଏନ୍ତା ଦିଶୁଥିଲି ଛୋଟ ବେଲେ। ତ ନେକ୍ସଟ ପେଜରେ ଦେଖମା ବେଲେ, ନେକ୍ସଟ ପେଜରେ ତ ଆଉ ଖତରନାକ ଖତରନାକ ଫଟୋ ମାନେ ଅଛେ। ତ ଇଟା ଗୁଟେ ଦେଖିପାରୁଥିବ, ଉପରେ ଯେନ୍ ଅଛେ, ଇଟା ମୋର ସ୍କୁଲ ବେଲର ଫଟୋ ଏ। ଇଟା ଆମର ଟିଚର୍ସ ଡେ ହଉଥିଲା ସ୍କୁଲରେ, ହେତ୍କି ବେଲେ ଏଇ ଫଟୋଟା ଘିଚା ହେଇଥିଲା, ଯେନ୍ଟା ଆମେ ଫୋନରେ ହିଁ ଘିଚା ହେଇଥିଲା ଏଇ ଫଟୋଟା, ପୁରା ଫୋନରେ ହିଁ ଫଟୋଟା ଘିଚା ହେଇଛେ। ଇଟା ଖାଲି ଷ୍ଟୁଡିଓ ଯାଇକି ଘିଚା ହେଇଥିଲା, ଆଉ ଇଟା, ଇ ଦୁଇଟା ଇଟା ଷ୍ଟୁଡିଓ ଯାଇକି ଘିଚା ହେଇଥିଲା, ବଟ୍ ଇଟା ଫୋନରେ ଘିଚା ହେଇଥିଲା। ଆଉ ଇଟା ଟିଚର୍ସ ଡେର ଆଏ, ଟିଚର୍ସ ଡେ ମନଉଥିନୁ ହେତ୍କି ବେଲରେ। ଇଟା ନା, ଇଟା ଦେଖୁଛ ତ, ଇଟା ଷ୍ଟୁଡିଓ ଯାଇକି ଘିଚେଇଛୁଁ। ଦେନ୍ ତାକେ ଆମେ କହିଲୁ ଯେ ଡ୍ରେସ କିଛି ଅଲଗା ପିନ୍ଧାବାର୍ ଲାଗି, ତ ଇଟା ଆକ୍ଚୁଆଲି ମୁଇଁ ଡ୍ରେସ ପିନ୍ଧି ନାଇଁ, ଇଟା ଏଡିଟ କରାହେଇକି ଡ୍ରେସଟା ଲଗା ହେଇଛେ। ତ ଇଟା ବିଲକୁଲ ବି ମୁଇଁ ଲେଖା ନାଇଁ ଦିଶୁ, ତୁମେ ଦେଖିପାରୁଥିବ। ହେ ଟାଇମରେ ଦେଖୁଥିଲୁ ବୋଲେ ଇ ଫଟୋ ମାନେ ଆମକେ ବହୁତ ଭଲ ଲାଗୁଥିଲା, ବହୁତ ବହୁତ ଭଲ ଲାଗୁଥିଲା। ମାନେ କାଣା ହିଁ ଫଟୋ ଆମର ଆସିଯାଇଛେ ହେନ୍ତା ଟାଇପର। ଏଖେନ୍ ଦେଖିଲେ ଯେ ପୁରା କମେଡି ଲାଗ୍ସି, ବହୁତ କମେଡି। ଆଉ ଇ ଫଟୋ ଗୁଟେ ଦେଖିପାରୁଥିବ, ଇଟା ମୁଇଁ 8 କ୍ଲାସ, ହଁ, ଇଟା ମୁଇଁ 8 କ୍ଲାସରେ ଥିଲି ହେତ୍କି ବେଲର ଫଟୋ ଏ, 8 କି 9ଥରେ ଥିଲି ହେତ୍କି ବେଲର ଫଟୋ ଏ। ଦେଖିପାରୁଥିବ, ମୁଇଁ କିଛି ଏନ୍ତା ଡ୍ରେସ ମାନେ ପିନ୍ଧୁଥିଲି, ମତେ ଭଲ ଲାଗୁଥିଲା ଏନ୍ତା ଲଙ୍ଗ ଲଙ୍ଗ ଡ୍ରେସ ମାନେ ନା ମତେ ବହୁତ ଭଲ ଲାଗୁଥିଲା। ଆଉ ଇଟା ଏ +2 ବେଲର ଫଟୋ ଏ ଇଟା। ଇଟା ମୋର ମାର ଶାଢୀ ଏ, ଇ ଶାଢୀ ଏବେ ତକ୍ ବି ମୋର ମା ପାଖେ ଅଛେ, ଆଉ ଏବେ ତକ୍ ବି ପିନ୍ଧସି। ତ ମାନେ ବହୁତ ବଢିଆ ଶାଢୀ ଥିଲା, ଦେଖିପାରୁଥିବ। ଆଉ ବାଲ୍ ମୋର ଦେଖିପାରୁଥିବ, ଇଟା ପୁରା ଅରିଜିନାଲ ମୋର ବାଲ୍ ଏ। କେତେ ସୁନ୍ଦର ଦିଶୁଛେ ନା? ତ ବହୁତ ହି ସୁନ୍ଦର ସୁନ୍ଦର ଫଟୋ ମାନେ ଅଛେ, କେନ୍ କେନ୍ଟା କମେଡି ବି ଅଛେ, ଆଉ ହସବ ନାଇଁ ହେଲା। ନେକ୍ସଟରେ ନା ମୋର ମକରର ଫଟୋ ମାନେ ପ୍ରାୟ ଅଛେ, ତ ଏଇଟା ଟିକେ ନାଇଁ ଦେଖା, ମୋର ଫଟୋ ଯେନ୍ ଯେନ୍ଟା ଅଛେ ମୁଇଁ ହେଟା ଦେଖାମି, ଓକେ? ତ ଏଇଟା ସବୁ ଆମର ସ୍କୁଲର ସବୁ ଫଟୋ ମାନେ ଦେଖିପାରୁଥିବ। ବହୁତ ବଢିଆ ବଢିଆ ମେମୋରିଜ ମାନେ ରଖିଛେ ମୁଇଁ। ମତେ ଏବେ ଦେଖିଲେ ବହୁତ ମାନେ ହେ ଟାଇମକେ ପଲେଇ ଗଲି ଲେଖା ଲାଗୁଛେ। ତ ଏଇଟା ସବୁ ମୋର ସ୍କୁଲର ଫଟୋ ମାନେ। ହଁ, ତ ଏବେ ମୋର ଫଟୋ ଗୁଟେ ଆଇଛେ, ର ଦେଖଉଛେ। ଏଇଟା ଗୁଟେ ଦେଖ, ଏଇଟା ଗୁଟେ ମୋର ଫଟୋ ଏ। ତ ଇଟା ନା ମେଟାକାନି କି ଘଣ୍ଟେଶ୍ୱରୀ ହେନ୍ତା କେନେ ଗୁଟେ ଯାଇଥିଲୁ, ଘଣ୍ଟେଶ୍ୱରୀ ୟା ଫିର ମେଟାକାନି ହେନ୍ତା କେନ ଏ। ତ ହେନର ଫଟୋ ଏ ଏଇଟା, ଦେଖିପାରୁଥିବ। ବହୁତ ହି ମାନେ କେନ୍ତା ଦିଶୁଛେ ଦେଖ। ଆଉ ଇ ଯେନ୍ ଫ୍ରକ୍ ଟା, ଇ ଫ୍ରକ୍ ଯେନ୍ ମୁଇଁ ପିନ୍ଧିଛେ ନା, ଏଇଟା ମତେ ବହୁତ ପସନ୍ଦ ଥିଲା। ଇତାର ମ୍ୟାଚିଂରେ ମୁଇଁ ଇହାଦେ ଚୁଡ଼ି ବି ପିନ୍ଧିଥିମି, ଦେଖିପାରୁଥିବ। ତ ଇ ଚୁଡ଼ି ଖୁଜବାରେ ନା ଏତ୍କି ଦିନ ଲାଗିଛେ, ମୁଇଁ ମୋର ବାପାକେ ପୁରା ହଇରାଣ କରିଦେଇଛେ ଇ ଚୁଡ଼ି ଖୁଜବାରେ। ମୁଇଁ ବାପାକେ କହିଲି ପର୍ପଲ କଲରର ଚୁଡ଼ି ନେଇକି ଆସବ ମୋର ଲାଗି, ମୋର ଡ୍ରେସ ସାଙ୍ଗେ ମ୍ୟାଚ୍ ହେବା ପର୍ପଲ କଲର। ତ ମୋର ମା କାଏଁ କହୁଛେ କି ପର୍ପଲ କଲର, ଇ ପର୍ପଲ କଲର କାଣା ଥିସି? ଏତେ ହସିଛେ ହେ ଟାଇମରେ, ଏତେ ହସିଛେ ଭଗବାନ। ଦେନ୍ ମୁଇଁ ନିଜେ ଯାଇଥିଲି, ମୋର ମା, ମୋର ବାପା ଆଉ ମୁଇଁ, ଆମେ ତିନିହେଁ ଯାଇଥିଲୁ। ଆଉ ଦେନ୍ ମୁଇଁ ଇ ଚୁଡ଼ିକେ ମୁଇଁ କିନିକିରି ଆନିଛେ ପର୍ପଲ କଲରର। ତ ଏବେ ଇଟା ଦେଖମା। ତ ଇ ଫଟୋ ଦେଖିପାରୁଥିବ, ଇଟା ଗୁଟେ ମତେ ବହୁତ ଭଲ ଲାଗ୍ସି ଇ ଫଟୋ। ଆଉ ଇ ଫ୍ରକ୍ ଯେନ୍ ପିନ୍ଧିଛେ, ଇ ଫ୍ରକ୍ ବି ମତେ ବହୁତ ପସନ୍ଦ ଥିଲା ଏ ଟାଇମରେ। ମତେ ଯେନ୍ ଯେନ୍ ଡ୍ରେସ ପସନ୍ଦ ଥିଲା ନା, ହେ ଡ୍ରେସ ମାନକେ ମୁଇଁ ବିଲକୁଲ ବି ମାନେ ଆଜି ପିନ୍ଧମି ହେ ଡ୍ରେସ ତ କାଲି ଧୁଇକିରି ଫେର୍ ପରଦିନ ହେ ଡ୍ରେସକେ ପିନ୍ଧମି, ମୁଇଁ ହେନ୍ତା କରୁଥିଲି। ମତେ ଯେନ୍ ଡ୍ରେସ ପସନ୍ଦ ଲାଗୁଥିଲା, ମୁଇଁ ହେ ଡ୍ରେସକେ ଲଗାତାର ପିନ୍ଧୁଥିଲି। ତ ଇ ଡ୍ରେସ ବି ମତେ ବହୁତ ପସନ୍ଦ ଲାଗୁଥିଲା। ଆଉ ଇଟା ଆମର ବାବୁ ଗୁଟେ, ମୋର ଭାଇ ଗୁଟେ। ତ ଦେଖିପାରୁଥିବ କିଛି କେନ୍ତା ଦିଶୁଛେ ଯେ। ଆଉ ଇ ଯେନ୍ ହେୟାର ବ୍ୟାଣ୍ଡ ଲଗେଇଛେ ନା, ମୁଇଁ ଯେତ୍କି ବେଲେ ହଷ୍ଟେଲରେ ଥିଲି, ହେତ୍କି ବେଲେ ମୁଇଁ ଜଣକେ ଆନି କହିଥିଲି ହେୟାର ବ୍ୟାଣ୍ଡଟା। ତ ସେ ଆନି ଦେଇଥିଲା ମୋର୍ ଲାଗି, କିନିକି ଆନି ଦେଇଥିଲା। ତ ଯେତ୍କି ବେଲେ ମତେ ଦେଲା ହେ ହେୟାର ବ୍ୟାଣ୍ଡଟା, ମତେ ଏତ୍କି ପସନ୍ଦ ହେଲା, ଏତ୍କି ପସନ୍ଦ ହେଲା ନା, ତାରପରେ 3-4 ମାସ ପରେ ଇ ଯେନ୍ ଫଟୋ ହେଲି, ତାର 3-4 ମାସ ପରେ ହେୟାର ବ୍ୟାଣ୍ଡଟା ହଜିଗଲା। ହେୟାର ବ୍ୟାଣ୍ଡ ହଜିଗଲା, ମୋର୍ ମୁଡ୍ ଖରାପ ପୁରା, ମାନେ ମତେ ହେୟାର ବ୍ୟାଣ୍ଡ ଦରକାର ହିଁ ଦରକାର, ହେ ଟାଇପର ହେଇଯାଇଥିଲି। ବଟ୍ କାଇଁ କରମା, ହଜିଗଲା ତ ହଜିଗଲା। ତ ଇ ଫଟୋ ଗୁଟେ ଦେଖିପାରୁଥିବ, ଏଇଠି ଗୁଟେ ଇ ଶାଢୀ ଗୁଟେ ନା ବହୁତ ଭଲ ଲାଗ୍ସି ମତେ। ଇ ଶାଢୀ ମୋର୍ ମାଉସୀ ଗୁଟେର ଏ। ଇ ଶାଢୀ ମତେ ବହୁତ ପସନ୍ଦ ହେସି। ଦେଖିପାରୁଥିବ, ବହୁତ ମସ୍ତ ପୁରା ବର୍ଡର ପୁରା ଦେଖିପାରୁଥିବ, ହେଭି ବର୍ଡର ଅଛି, ଦେଖିପାରୁଥିବ, ବହୁତ ହି ସୁନ୍ଦର। ଆଉ ଇ ଫଟୋରେ ଦେଖିପାରୁଥିବ କେତେ ବଡ ବଡ କାନରଟା ପିନ୍ଧିଛେ, ଇନ ଚୁଡ଼ି ବି ମାଉସୀର ପିନ୍ଧିଛେ। ତ ଆଉ ଗୁଟେ ଫଟୋ ଦେଖଉଛେଁ, ଦେଖ ଇଟା, ଇ ଫଟୋ ଦେଖ ଟିକେ। କାଁ ମାନେ ଇଟା କାଁ ଭାବି ଏନ୍ତା ଫଟୋ ହେଇଛନ୍ ଯେ କିଏ ଜାନେ, ମୁଇଁ ପୁରା ଏନ୍ତା କରିଛି। ଏତେ ଭୟଙ୍କର ଭୟଙ୍କର ଫଟୋ ଷ୍ଟାଇଲ, ବାପରେ, ଏତେ ଏତେ ଭୟଙ୍କର ଫଟୋ ପୋଜ। ଇଟା ଦେଖ। ଏଥିରେ କାଣା ଏଇଟା ହାର୍ଟ ବନେଇଛେ ଆମେ ଦୁଇ ପଟ। ଏଇଟା ମୋର ଗୋଟେ ସାଙ୍ଗଟେ ହେଲା, ଏଇଟା ମୁଇଁ ଏ, ଏଇଟା ମୋର ଗୋଟେ ସାଙ୍ଗଟେ। ତ କାଣା କହେମି କହ ଆଉ, ବହୁତ ଭୟଙ୍କର ପୋଜ ମାନେ ଆମେ ଜାନିଥିଲୁ ୟାର। ଆଉ ବି ହେନ୍ତା ବହୁତ ସାରା ଫଟୋ ଅଛି, ବଟ୍ ମୁଇଁ ଦେଖେଇ ନାଇଁ ପାରେ ହେଥିରେ, କାଏଁ ଯେ କି ମୋର ବହୁତ ସାରା ମୋର ସାଙ୍ଗ ମାନେ ଅଛନ୍ ମୋର, ତ ସମସ୍ତଙ୍କୁ ହେନ୍ତା ଫଟୋରେ ମାନେ ଭିଡିଓରେ ଦେଖାବାର ଟିକେ ଠିକ୍ ନାଇଁ ଲାଗେ, ମାନେ ମତେ ନିଜକେ ଠିକ୍ ନାଇଁ ଲାଗେ। ସେମାନେ କାଣା ଭାବବେ ନାଇଁ ଭାବବେ ହେଟା ତ ଅଲଗା କଥା ଏ। ଏଟା ସବୁ ନା ସ୍କୁଲର ଫଟୋ ମାନେ ଏଥିରେ ବାକି ଯେତିକି ଅଛେ ସବୁ ସ୍କୁଲର ଫଟୋ ମାନେ ଅଛେ। ତ ଏଥିରେ ବହୁତ ଜଣ ଆମେ ଅଛୁଁ, ତ ଟିକେ ଠିକ୍ ନାଇଁ ଲାଗେ ହେନ୍ତା ଦେଖାବାର, ହେଥିଲାଗି ମୁଇଁ ନାଇଁ ଦେଖାବାର। କରାଟେ ବାଲା ବି ଫଟୋ ଅଛେ, ମୁଇଁ ହେ ଟାଇମରେ କରାଟେ ବି କରୁଥିଲି ବାବ। ଜାନେ ନାଇଁ ଜାନେ, କରବାରେ କାଣା ଅଛି। ଆଉ ଗୁଟେ ଫଟୋ ଦେଖଉଛେଁ, ଦେଖ। ଇ ଫଟୋ ଦେଖ। ଇନେ ମୁଇଁ ଅଛେଁ। ଇ ଫଟୋ ଆକ୍ଚୁଆଲି ନା ମୋବାଇଲରେ ଘିଚା ହେଇଥିଲା, ହେ ଟାଇମର ମୋବାଇଲରେ, ଯେତିକି ବେଲେ କି ମୋବାଇଲ ମାନେ ପୁରା ମାନେ ଲୋ କ୍ୱାଲିଟିର କ୍ୟାମେରା ମାନେ, ମୋବାଇଲର କ୍ୟାମେରା ମାନେ ପୁରା ଲୋ କ୍ୱାଲିଟିର ଥିଲା ହେ ଟାଇମରେ। ତ ଦେଖିପାରୁଥିବ, ଏଇଟା ମୋ ଡ୍ରେସ, ମତେ ଏଇ ଡ୍ରେସ ବହୁତ ପସନ୍ଦ ଲାଗୁଥିଲା। ମତେ ଏନ୍ତା ଡ୍ରେସ ମାନେ ପ୍ରାୟ ପ୍ରାୟ ମତେ ଏନ୍ତା ଲଙ୍ଗ ଲଙ୍ଗ ଡ୍ରେସ୍ ମାନେ, ଫ୍ରକ୍ ମାନେ ବହୁତ ପସନ୍ଦ, ବହୁତ ପସନ୍ଦ ଲାଗୁଥିଲା। ତ ଇଟା ଦେଖିପାରୁଥିବ, ଇଟା ମୋର ମା, ଇଟା ମୋର ଦିଦି ଗୁଟେ ଆଏ, ଆଉ ଇଟା ମୁଇଁ। ତ ଇ ଫଟୋ ବି ଦେଖିପାରୁଥିବ, ବହୁତ ହି ବଢିଆ। ଆଉ ଇ ସାଇଡ୍ ରେ ଯେନ୍ ଅଛୁଁ ଏଟା, ଇଟା ମୋର ମା, ଇଟା ମୁଇଁ, ଆଉ ଇଟା ମୋର କାକା ଗୁଟେ ଆଏ। ଇଟା ଆମେ ଯାଇଥିଲୁ ହୀରାକୁଦ ବୁଲି। ଆଉ ଗୁଟେ ଦେଖଉଛେଁ। ଇଟା ଦେଖିଲେ ନା ତୁମେ ମାନେ କହେବ କି 90s ଜମାନା କେ ପଲେଇ ଗଲି ଲେଖା ଲାଗବା। ଦେଖ, ହେଁ। ଇ ଫଟୋ ଦେଖ, ଇ ଫଟୋ। ତ ଇଟା ମୋର +2 ବେଲର, ହଁ, +2 ବେଲର ଫଟୋ ଥିବା ଇଟା। ତ ଦେଖିପାରୁଥିବ କେତେ ବଡ ବଡ କାନରଟା, ଇନୁ ଯେ ଚୁଡ଼ି ନା ଫୁଡ଼ି, ଇନୁ ମୁଇଁ ବ୍ରେସଲେଟ ପିନ୍ଧିଥିଲି। ଆଉ ଇଟା ମୋର ବ୍ଲାଉଜ, ଇ ବ୍ଲାଉଜ ମତେ ବହୁତ ଭଲ ଲାଗୁଥିଲା। ଆଉ ଇ ଲେହେଙ୍ଗା ମୁଇଁ ହେନ୍ତା ହିଁ ନର୍ମାଲ ମଗେଇ ପକେଇଥିଲି ଅନଲାଇନ ରେ, ବଟ୍ ଥରେ କି ଦୁଇ ଥରେ ପିନ୍ଧିଛି, ଆଉ ବିଲକୁଲ ବି ନାଇଁ ପିନ୍ଧି। ମତେ ଇ ଲେହେଙ୍ଗା ବିଲକୁଲ ପସନ୍ଦ ନାଇଁ ହେଲା। ବଟ୍ ଇ ବ୍ଲାଉଜ ଟା ମୋର ଥିଲା, ବହୁତ ଭଲ ଲାଗୁଥିଲା ଇ ବ୍ଲାଉଜ ଟା, ମସ୍ତ ଷ୍ଟିଚ୍ ବି ମରା ହେଇଥିଲା, ବହୁତ ସୁନ୍ଦର ଲାଗୁଥିଲା ଇ ବ୍ଲାଉଜ। ଆଉ ଇଟା ଥିଲା ବି, ମୁଇଁ ଏବେ ତକ୍ ବି ପିନ୍ଧୁଥିଲି, ଏବେ କାହିଁ ଗଲା ଯେ କେଜାନେ ମୁଇଁ ଜାନି ନାଇଁ ପାରବାର, ବଟ୍ ଇ ଲେହେଙ୍ଗା ମତେ ବିଲକୁଲ ପସନ୍ଦ ନାଇଁ ଲାଗୁଥାଇ। ଇତାର ଆଉ ବି ଫଟୋ ଥିବା, ରୁକ, ମୁଇଁ ଦେଖଉଛେଁ ହେ ଲେହେଙ୍ଗାର। ଆଦେ ପାଇଗଲି। ଆଦେ। ଦେଖୁଛ ପୋଜ, ଦେଖୁଛ ପୋଜ, କେନ୍ତା ପୋଜ ନିଆହେସି, ଶିଖ ମୋର୍ନୁ। ଏନ୍ତା ବାଲା ପୋଜ ହେ। ଲେକିନ୍ ମସ୍ତ ଅଛେ ୟାର। ହେତ୍କି ବେଲେ ମୋର୍ ବାଲ୍ ବି କେତେ ଲମ୍ବା ଲମ୍ବା, ମତେ ବହୁତ ଭଲ ଲାଗୁଥିଲା। ହେତ୍କି ବେଲେ ମୋର୍ ବାଲ୍ ମସ୍ତ ଥିଲା, ପୁରା ପୁରା ଲମ୍ବା ଆଉ ପୁରା ମୋଟା। ଆଉ ଗୋଟେ ଫଟୋ ଦେଖଉଛେଁ, ଦେଖ। ଏଇଟା ବି ସେଇ ଲେହେଙ୍ଗାର ହିଁ ଆଏ। ଏଇ ଫଟୋ ବି ବହୁତ ସୁନ୍ଦର ଦିଶଛି ୟାର। ଦେଖ, ପୁରା ମେହେନ୍ଦି ଫେହେନ୍ଦି, ହେ ଟାଇମ୍ ରେ ମତେ ମେହେନ୍ଦି ଲଗାବାର ବହୁତ ପସନ୍ଦ ଥିଲା। ମାନେ ମୁଇଁ ନାଇଁ ଲଗଉଥାଇ, ମୁଇଁ ତ ଲଗେଇ ହିଁ ଜାନେ ନାଇଁ, ଛାଡ଼। ମାନେ ମତେ ଜଣେ ଲଗେଇ ଦଉଥିଲେ, ହେଟା କହୁଛେ। ତ ମତେ ମେହେନ୍ଦି ଲଗେଇ ହେବାର ବି ବହୁତ ପସନ୍ଦ ଥିଲା। ଦେଖିପାରୁଥିବ ମେହେନ୍ଦି ଲାଗିଛେ, ଇନୁ କମର ବନ୍ଦ ବି ଲଗେଇଛେ ମୁଇଁ, କମର ବନ୍ଦ ବି ଅଛେ। ତ ଆଉ ଗୋଟେ ଫଟୋ ଦେଖ, ଏଇଟା ଦେଖ, ଆଉ ଏଇଟା ଦେଖ। ହେ ଟାଇମ୍ ରେ ମତେ ଇ ଫଟୋ ମାନେ ବହୁତ ଭଲ ଲାଗୁଥିଲା। ମୁଇଁ ଭାବୁଥିଲି କି ମସ୍ତ, ପୁରା ମସ୍ତ ଫଟୋ ଆଇଛେ, ପୁରା ସୁନ୍ଦର ଦିଶୁଛେ ମୁଇଁ। ବଟ୍ ଏବେ ଦେଖିଲେ ଏତେ ହସା ଲାଗ୍ସି, ଏତେ ହସା ଲାଗ୍ସି, କେନ୍ ଗଉଲିଏନ୍, କେନ୍ ଛପରି ଲେଖା ଦିଶୁଛେଁ। ଦେଖ ତ ଇ ଫଟୋ, ଇ ଫଟୋ ଦେଖ, ପୁରା ଛପରି। ହେ ଭଗବାନ! ଆଉ ମୋର୍ ମୋବାଇଲ ଦେଖ, ଇଟା ମୋର୍ ଫର୍ଷ୍ଟ ମୋବାଇଲ ଥିଲା, ମୋର୍ ଲାଇଫ ର ଇଟା ମୋର୍ ଫର୍ଷ୍ଟ ମୋବାଇଲ ଥିଲା, ଯେନ୍ଟା କି ଥିଲା ଆଇଟେଲ ର ମୋବାଇଲ ଥିଲା ଇଟା। ଆଇଟେଲ A23 କି A25 ହେନ୍ତା କେତେ ଥିଲା। ଆଉ ଇଟା ଆମର୍ ନୂଆ ସ୍କୁଟି ଘିନିଥିଲୁ ହେ ଟାଇମ୍ ରେ, ହେ ଟାଇମ୍ ରେ ଇଟା ଆମର୍ ନୂଆ ସ୍କୁଟି ଘିନିଥିଲୁ। ତ ଇଟା ନୂଆ ସ୍କୁଟିର ଚାବି ଏ। ଲେକିନ୍ ବାଲ୍ ମସ୍ତ ଅଛେ, ଦେଖିପାରୁଥିବ। ହେ ଟାଇମ୍ ରେ ବାଲ୍ ମୋର୍ ପୁରା ଏକ ନମ୍ବର ଥିଲା। ଏଟା ତ ମୁଇଁ ପୁରା ଗ୍ୟାରେଣ୍ଟିଡ କହେମି, ବାଲ୍ ମୋର୍ ଏକ ନମ୍ବର ଥିଲା, ମତେ ବହୁତ ପସନ୍ଦ ଲାଗୁଥିଲା। ଏବେ ତ ବାଲ୍ ପୁରା ଝାଡୁ ହେଇଯାଇଛି। ଇଟା ଯେନ୍ ଦିନେ ଫଟୋ ନିଆ ହେଇଛେ ନା, ଇ ଦିନେ ମୋର୍ ବର୍ଥଡେ ଦିନର ଫଟୋ ଏଇଟା, ମତେ ୟାଦ ଅଛେ। ଇଟା ମୁଇଁ ନୂଆ ଡ୍ରେସ୍ କିନିଥିଲି ହେ ଟାଇମ୍ ରେ, ମାନେ ଏନ୍ତା ଡ୍ରେସ୍ ପିନ୍ଧବାର୍ ଲାଗି ବି ମତେ ମାନେ ମୋର୍ ମା କହୁଥିଲା ଯେ ଏନ୍ତା ଡ୍ରେସ୍ ମାନେ ତୋତେ ଭଲ୍ ନାଇଁ ଦିଶେ, ତୁଇ ନାଇଁ ପିନ୍ଧ, ଛୋଟ୍ଟେ ଅଛୁ, ମାନେ ଛୋଟ୍ଟେ ଅଛୁ, ଭଲ୍ ନାଇଁ ଦିଶେ ଏନ୍ତା ଟାଇପ୍ ର। ବଟ୍ ମତେ ଏନ୍ତା ଡ୍ରେସ୍ ପିନ୍ଧବାର୍ ଥିଲା, ତ ମୁଇଁ ଇଟା ଫାର୍ଷ୍ଟ ଥର ଏନ୍ତା ଡ୍ରେସ୍ କିନିଥିଲି। ହେଟା ବି ପୁରା ଜିଦ୍ କରିକି ଆଉ ଗୋଲ୍ ବଜାର ଯାଇଥିନୁ, ହେନ କିନ୍ଦ୍ରି, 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 କିନ୍ଦ୍ରି ଡ୍ରେସ୍ ଖୋଜିଛୁଁ ଇଟା। ମୋର୍ ସାଇଜ୍ ର ବିଲକୁଲ ନାଇଁ ମିଲୁଥାଏ, ଏବେ ତକ୍ ବି ନାଇଁ ହିଁ ମିଲସି, ହେଟା ତ ଅଲଗା କଥା ଏ, ଛାଡ। ତ ଇ ଫଟୋ ଗୁଟେ ଦେଖ, ନାଇଁ ଦିଶୁଥିବା, ମୁଇଁ ଜାନି ପାରୁଛେଁ, ବିଲକୁଲ ବି ନାଇଁ ଦିଶୁଥିବା, ପୁରା ଧୁନ୍ଦଲା ଦିଶୁଥିବା ଇ ଫଟୋଟା। ବଟ୍ ଇ ଫଟୋରେ ନା ମୁଇଁ ନା ପୁରା ଟାକଲି ହେଇଯାଇଛେଁ, ମୋର୍ ବାଲ୍ ବୋଲି କିଛି ନାଇଁ ନ, ମୁଇଁ ପୁରା ଛୋଟ୍ଟେ ଥିଲି, କେତେ ବା 3-4 ବରଷର ଥିମି ସାୟଦ୍, ସାୟଦ୍ 3-4 ବରଷର ଥିମି ହେତ୍କି ବେଲେ। ପୁରା ଟାକଲି ହେଇଯାଇଛେଁ। ଆଉ ଇଟା ମୋର୍ ମା ମତେ ପାପୁ କରିଛେ, ଆଉ ମୁଇଁ ଏନେ ସିଙ୍ଗଡ଼ା ଧରିଛେଁ, ସିଙ୍ଗଡ଼ା ଧରିଛେଁ ଆଉ ଫଟୋ ହେଇଛେଁ ମୁଇଁ। ମାନେ ଦେଖୁଛ ତ, ସବୁ ୟାଦ୍ ଥିସି ମତେ। ହେଁ। ଆଉ ଇ ଫଟୋ ଦେଖ, ଇ ଫଟୋ ଦେଖ। ଇଟା ମୁଇଁ ଆକ୍ଚୁଆଲି ମୋର୍ ମାମୁଁ ଘରର ଫଟୋ ଆଏ, ଆଉ ଇ ତଲେ ଇନେ ଟିକେ ଧୁନ୍ଦଲା ଧୁନ୍ଦଲା ଦିଶୁଥିବା, ଦେଖିପାରୁଥିବ। ଇଟା ମୋର୍ ଭାଇ ଆଏ, ଆମର୍ ଚିଣ୍ଟୁ ଆଏ। ତ ଇଥିରେ ଦେଖ କେତେ ଗଉଁଲିଆନ୍ ଲେଖା ମୁଇଁ ଇନେ ପୁରା ଏତେ ଏତେ ସାରା ଚୁଡ଼ି ପିନ୍ଧିଛେଁ। ଆଉ ଇଟା ମୋର୍ ଡ୍ରେସ୍ ଦେଖ। ମାନେ ଆମେ ହେ ଟାଇମ୍ ରେ ଏନ୍ତା ଡ୍ରେସ୍ କେ କାଣା ପରୀ ଡ୍ରେସ୍ କହୁଥିଲୁ। ତ ମୋର୍ ପରୀ ଡ୍ରେସ୍ ଦେଖ, ଆଉ ମୋର୍ ବାଲ୍ ତ ମୁଇଁ କହି ହିଁ ପାରମି, ବାଲ୍ ମୋର୍ ଏକ ନମ୍ବର ଥିଲା। ମୁଇଁ ଯେତେ ଥର ଇ ଆଲବମ୍ ର ଯେତେ ଥର ଫଟୋ ଦେଖସି, ମୁଇଁ ସବୁବେଲେ ଖାଲି ମୋର୍ ବାଲ୍ କେ ହିଁ ଦେଖିକି ମତେ ରିଗ୍ରେଟ୍ ହେସି କି ମୋର୍ ବାଲ୍ କାଏଁ ହେଲା, ଏନ୍ତା ହେଇଗଲା। ସାୟଦ୍ ହେଥିରେ ବି ମୋର୍ ହିଁ ଗଲତି ଆଏ, କାଏଁ ହେ ଟାଇମ୍ ରେ ମୁଇଁ ବହୁତ ଧ୍ୟାନ ରଖୁଥିଲି ମୋର୍ ବାଲ୍ ର, ଏଥର ମତେ ବିଲକୁଲ ଧ୍ୟାନ, ମୁଇଁ ବିଲକୁଲ ଧ୍ୟାନ ନାଇଁ ଦେସି ମୋର୍ ବାଲ୍ ର। ତ ବହୁତ ହି ମାନେ ହେ ଟାଇମରେ ମତେ ଏଇ ଫଟୋ ବହୁତ ଭଲ ଲାଗୁଥିଲା। ଆଉ ଗୋଟେ ଦେଖଉଛେ ରୁକ, ଏଇଟା ଦେଖ, ଏଇଟା ମୋର ବର୍ଥଡେ ମନଉଥିଲୁ ଆମେ। କେନ୍ ମନ୍ତ୍ରୀ ଗୁଟେକେ ଡାକିକି ଇନୁ କାଣା କରଲା ଲେଖା ଦିଶୁଛେ କି ନି କହ? ଲେକିନ୍ ନୁହେଁ, ଏଇଟା ମୋର ବର୍ଥଡେ ମନା ହଉଥିଲା। ଆମେ ଏନ୍ତା ହିଁ ମନାସୁଁ, ଛୁଆ ପିଲା ପୁତା ସବେ ମିଶି ଯିମା ଆଉ ଖାଏମା ପିମା, ସଇଲା, ଆମର ବର୍ଥଡେ ହେତ୍କିରେ ଖତମ ହେଇଯାଏସି। ଏଇଟା ଦେଖ, ମାନେ ହେ ଟାଇମରେ ମତେ ଏଇ ଫଟୋ ବହୁତ ପସନ୍ଦ ଥିଲା। ଦେଖ ମୋର ପ୍ୟାଣ୍ଟ ଦେଖ, କେନ୍ ଛପରି ଜମାନାର ପ୍ୟାଣ୍ଟଟେ ପିନ୍ଧିଛେଁ, ଆଉ ଇନୁ ଚପଲ ଦେଖ, ଚପଲ ଆଉ ଡ୍ରେସ ଆଉ ପ୍ୟାଣ୍ଟ ଦେଖ, କାଣା ମ୍ୟାଚ୍ ହଉଛେ କାଏଁ କହ ତ? ଆଉ ଏଇଟା କାଏଁ ପୋଜ ଆଏ ମତେ ବତ? ଏଇଟା କାଏଁ ମୋବାଇଲ ଧରିକି ପୋଜ କରୁଛେଁ? ତ ଆଜିର ଭିଡିଓରେ ଏତ୍କି ହିଁ ଥିଲା। ମୋର ଆଲବମ ମୁଇଁ ପୁରା ଦେଖେଇ ସାରିଦେଲି। ସବୁ ନାଇଁ ଦେଖେଇ, କାଏଁ ଯେ କି ବହୁତ ଜଣ ଏନ୍ତା ଅଛନ୍, ମୋର ସାଙ୍ଗ ମାନଙ୍କର ଫଟୋ ମାନେ ଅଛେ, ବହୁତ ଜଣଙ୍କର ଫଟୋ ଅଛେ, ତ ମୁଇଁ ହେ ସବୁ ନାଇଁ ଦେଖେଇ। ମୋର ଏକଲାର ଯେନ୍ ଯେନ୍ ଫଟୋ ଥିଲା, ମୁଇଁ ହେ ସବୁ ଆପଣ ମାନକେ ଦେଖାଲି। ହୋପ ସୋ ଭିଡିଓ ଆପଣ ମାନକେ ଭଲ ଲାଗିଥିବା, ଆଉ ଭିଡିଓ ଭଲ ଲାଗିଥିଲେ ଲାଇକ୍ ଟେ କରିଦେବେ ଆଉ ଚ୍ୟାନେଲକେ ସବସ୍କ୍ରାଇବ କରବାର୍ କେ ବିଲକୁଲ ବି ନାଇଁ ଭୁଲବେ। ଆଉ କମେଣ୍ଟରେ ମତେ ଜଣାବେ କେନ୍ ଫଟୋ ଆପଣ ମାନକେ ବେଶୀ ଫନି ଲାଗଲା ୟା ଫିର ବେଶୀ ଭଲ ଲାଗଲା ୟା ଫିର କେନ୍ତା ଦିଶୁଛେ କାଣା, କିଛି ବି ହଉ, କମେଣ୍ଟରେ ମତେ ଜଣାବେ। ତ ଦେଖା ହେମା ଏନ୍ତା ହିଁ କିଛି ନେକ୍ସଟ ଭିଡିଓରେ। Thanks for watching, bye bye.